ନିଶ୍ୱାସକେ ନାଇଁ କରବୁ ବିଶ୍ୱାସ। ସଖା ହୋ, ଇ ଆମର୍ ସମସ୍ତଙ୍କର ଶରୀରରେ ଇ ଯେନ୍ ପବନ ଆଉଛେ ଯାଉଛେ, ତାହାକେ କିହେ ଆମେ ଦେଖି ନାଇଁ ପାରବାର୍। ତାକେ ଫେର୍ ବି ବିଶ୍ୱାସ କରଛୁଁ ଯେ ନାଇଁ, ମୁଇଁ 50 ବରଷ ବଞ୍ଚମି, ମୁଇଁ 60 ବରଷ ବଞ୍ଚମି, କିଏ ବୋଲଛେ ମୁଇଁ 80 ବରଷ, ମୁଇଁ ନାଇଁ ନ। ତେଣୁକରି ହେ ଆସେ ବାର ଯାଏ ବାର, ଯାଏ ଆସେ ବାରମ୍ବାର ଗା, ଯାଏ ଆସେ ବାରମ୍ବାର। ଲା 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 ଲା। ଆମର ସମସ୍ତଙ୍କର ଶରୀରରେ ଆଜ୍ଞା 12 ଅଙ୍ଗୁଳ ପବନ ଭିତରକେ ଯାଉଛେ, 12 ଅଙ୍ଗୁଳ ପବନ ବାହାରକେ ଆସୁଛେ। ଯେନ୍ ଦିନେ ଯଦି 12 ହାତର ଲୁଗା ଚିରି ହେଇଯିବ 13 ହାତ ପର୍ଯ୍ୟନ୍ତ, 12ରୁ ଯଦି 13 ପଲେଇ ଗଲା, କେନ ଟିକେ ଯଦି ଭିତରେ ଯଦି ସଟକି ଗଲା, ସବୁ ସରିଗଲା। ଏ ଆସେ ବାର ଯାଏ ବାର, ଯାଏ ଆସେ ବାରମ୍ବାର, ଯାଏ ଆସେ ବାରମ୍ବାର। ଏ 13 ହେଲେ ଲାଗିଯିବା ଫାଶରେ ମୂଢ଼ ମାନସ। ଏ 13 ହେଲେ ଲାଗିଯିବା ଫାଶରେ ମୂଢ଼ ମାନସ। ଏ ନିଶ୍ୱାସକେ ପବନକେ ନାଇଁ କରବୁ ବିଶ୍ୱାସ। ସଖେ, କେନ୍ତା ମାତ୍ର ବର୍ଷାଟେ ହଉଥିଲା ଗଣେଶ ପୂଜା ଦିନ, ସୋର କରୁଛ? ସୋନପୁର ପେଟ୍ରୋଲ ଟାଙ୍କି ବଲ। ଧନ୍ୟ ବଲ। ହଁ, ହଁ, ହେସି ହେନ୍ତା। ତେଣୁକରି କାଣା ହେଇଛେ ଜାନିଛ? ଆଜ୍ଞା ପର ପାଦ ପର ଛନ୍ଦ, ନୟନ ଥାଉ ସେ ଅନ୍ଧ ଗା, ନୟନ ଥାଉ ସେ ଅନ୍ଧ। ପରର ହିଂସା, ପରର ହିଂସା, ଅହଙ୍କାର, ଛନ୍ଦ, କପଟ ଯେ କରୁଥିସି ଆଜ୍ଞା, ସେ ତାର ଆଖି ଥାଉ ଥାଉ ବି ଅନ୍ଧ। ବାବୁରେ, ଜଣେ ଜନ୍ମରୁ ଅନ୍ଧ ହେଇଥିଲେ ତାକେ ଅନ୍ଧ କହେସନ୍ ଭେଲ? ଅନ୍ଧ କୁହା ନାଇଁ ଯାଏ। ଆମେ ଦେଖୁଥୁମା, ଜାନୁଥୁମା, ଶୁନୁଥୁମା, ଆର୍ ଯଦି ପରର ହିଂସା ଅହଙ୍କାରରେ ଯଦି ଭରି ହେଇକି ରହେମା, ଅନ୍ଧ ସାଙ୍ଗେ ସମାନେ। ଆଜ୍ଞା, ପର ପାଦ ପର ଛନ୍ଦ, ନୟନ ଥାଉ ସେ ଅନ୍ଧ ଗା, ନୟନ ଥାଉ ସେ ଅନ୍ଧ। ଅହଙ୍କାରୀ ଅଳ୍ପ ଦିନେ ନାଶରେ ମୂଢ଼ ମାନସ। ଅହଙ୍କାରୀ ଅଳ୍ପ ଦିନେ ନାଶରେ ମୂଢ଼ ମାନସ। ନିଶ୍ୱାସକେ ପବନକେ ନାଇଁ କରବୁ ବିଶ୍ୱାସ। ସଖା ହୋ, ଇ ସବୁ ବୋଲୁ ମୋର ମୋର, ଆର୍ କେହି ନୁହଁ କାହାର ଗା, କେହି ନୁହଁ କାହାର। ଆମେ କାଣା କହୁଛୁ? ଏଇଟା ମୋର୍ ପୁଅ, ଏଇଟା ମୋର୍ ଝି, ମୋର୍ କୁଟୁମ, ମୋର୍ ବାଟ, ଏଇଟା ମୋର୍ ବିଲ୍ଡିଂ, ମୋର୍ ଗାଡ଼ି, ମୋର୍ ଘର, ମୋର୍ ଦୁଆର, ମୋର୍ ଜମିନ, ମୋର୍ ନାଇଁ ନ। ସେ ଯୁଗ ନାଇଁ ନ। ମୋର୍ ବଲବାର ଜିନିଷଟା ଆଜ୍ଞା ଇନ କିଛି ନାଇଁ ନ। କାଣା ଅଛେ ଜାନିଛ? କାଣା ଅଛେ? ସଖା ହୋ, ଏ ସବୁ ବୋଲୁ ମୋର ମୋର, କେହି ନୁହଁ କାହାର, କେହି ନୁହଁ କାହାର। ଅଧମ ହୀନ ବିପିନର ଭାଷ୍ୟରେ ମୂଢ଼ ମାନସ। ଅଧମ ହୀନ ବିପିନର ଭାଷ୍ୟରେ ମୂଢ଼ ମାନସ। ନିଶ୍ୱାସକେ ନିଶ୍ୱାସକେ ନାଇଁ ଯିବୁ ବିଶ୍ୱାସ। ସଖା ହୋ, ତେଣୁକରି କାଣା କର୍ମା ଜାନଛ? ଅତି ସୁନ୍ଦର ଭାବରେ, ବାବୁରେ, ଏ କଳିଯୁଗର ମହିମା କାହାକେ ବୋଲିକରି କହେମା? क्या बात, क्या बात! ତେଣୁକରି ଏ କଳିଯୁଗରେ ଯେନ୍ତା ଘଟଣା ମାନେ ଘଟି ଯାଉଛେ, ହଁ। ସଖା, କହିଲେ ନାଇଁ ସରେ। କେନ୍ତା ଅଛେ? କାଣା ହଉଛେ ଜାନିଛ? କାଣା ହଉଛେ? ଯାହା କରୁଛୁ ଲେଖା ହେଉଛେ। ହଁ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ଆଚ୍ଛା ରେ ବଲମୁଡ଼ିଆ। ଆମେ ଯାହା ବି କରଛୁଁ, ଯେନ୍ କାମ ବି କରଛୁଁ, ସବୁ କମ୍ପ୍ୟୁଟରରେ ଲୋଡ ହଉଛେ। ଏନ୍ତା ମାତ୍ର ଭଗବାନ ଦିନେ ଏଇ ଜନସମାଜକେ ଛାଡ଼ିଦେବେ ଯେ ସମସ୍ତେ ଦେଖବେ। ଜଣେ ଯଦି ବୁଡ଼ି ବୁଡ଼ି କରି ଯଦି ବି ପାଏନ୍ ପିଇଲୁ, ଦିନେ ଧରା ପଡ଼ବୁ ବଲ। ହେଟା ବାଧ୍ୟ ଧରା ପଡ଼ବୁ, ଏ କଥା ବି ଜାନିଥା। କାମ ଜମା ସତ୍ କହ। ଜଣେ ବୁଡ଼ି ବୁଡ଼ି କରି ପାଏନ୍ ପିଇଲେ ଭି ବୋଲେ ଫୁଟଲା ବେଲେ ବାଧ୍ୟ କହରି ଯିବା। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ଯାହା ବି କରୁଛୁ ତୋ ଲାଗି କରୁଛୁ ରେ, ତୋ ଲାଗି କରୁଛୁ, ତୁଇ ତୋ ଲାଗି କରୁଛୁ, ତୋ ଲାଗି କରୁଛୁ। ଆମେ କାଁ ବୋଲଛୁ? ଏଟା ମୋର୍ ଝିଅକେ ପଟାମି ଯେ 2 ଭରି ସୁନା ରଖିଥିସି। ଓଏ! କି ମୋର୍ ପୁଅର୍ ଲାଗି ଜମିନ୍ 2-4 ଏକର ନେଇ ଯାଏସି। ନେଇ ଯାଏସି। ହେଟା ପୁଅ ଝିଅର୍ ଲାଗି ନିଜର କର୍ମ ନିଜେ କରବାର୍‌କେ ପଡ଼ବା। ଏ ଯାହା ବି କରୁଛୁ, ତୋ ଲାଗି କରୁଛୁ ରେ, ତୋ ଲାଗି କରୁଛୁ ଗା, ତୋ ଲାଗି କରୁଛୁ, ତୁଇ ତୋ ଲାଗି କରୁଛୁ। ଦିନେ ଭାବୁଥିବୁ ବସି ଖଟେ, ଦିନେ ଭାବୁଥିବୁ ବସି ଖଟେ ରେ, ଦିନେ ଦେଖବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ, ଦେଖବେ ଲୋକେ। ସଖା ହୋ, ହେ ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧ୍ୟାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧ୍ୟାର ବାଲି ରାଜାକେ। ତେଣୁ କରି ସେଇ ସୁମନ୍ତ ଶବର ମାଏଲା କଲା କାହ୍ନୁକେ ରେ ପିଲା, ମାଏଲା କଲା କାହ୍ନୁକେ। ଦେଇଥିଲେ ପାଇରେ ବୁନିଥିଲେ ଦେଇ, ଦେଇଥିଲେ ପାଇଗା ବୁନିଥିଲେ ଦେଇ। ହେତୁ କରୁଥା ସେ ଦ୍ରୌପଦୀକେ, ହେତୁ କରୁଥା ସେ ଦ୍ରୌପଦୀକେ ରେ, ଦିନେ ଦେଖବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖବେ ଲୋକେ। ଯେନ୍ କର୍ମ କରବା ସେ ଫଳ ପାଇବାଟା। ଭଗବାନ କାଣା କଲେ ଜାନିଛ? କାଁ କଲେ? ମଧୁରୁ କୁଣ୍ଡା ଗଛ ତଲେ ଥାଇକରି ରାମଚନ୍ଦ୍ର ଭଗବାନ ବାଲି ରାଜାକେ ମାରଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ମଧୁରୁ କୁଣ୍ଡା। ହଁ, ହଁ। ଇହାଦେ ବର୍ତ୍ତମାନ ସେଟା ଲିମ୍ବ ବୃକ୍ଷ ପିତା ହେଇଗଲା। ହଁ। ଯେ ବାଲି ବୋଇଲା, ହେ ପ୍ରଭୁ, ମୁଇଁ କାଏଁ ଦୋଷ କଲି ପ୍ରଭୁ, ତମେ ମତେ ମାରଲ? ଯଦି ବି ମାରଲ, ମତେ ସାମନେ ମାରିଥିତ, ଆଗମନେ ମାରିଥିତ, କାଁ ହେଲା ଯେ ଲୁକିକରି ମାରଲ? ଭଗବାନ ବୋଇଲେ, ଏ ବଲି, ବର ପାଇଥିଲୁ ତୁଇ ବ୍ରହ୍ମାଣ୍ଡ ସୋର ନାଇଁ ନା? ତତେ ଯେ ପରେ ଦେଖବା ବୋ ଅଧେ ବଳ ତାର କମି ଯିବା। 50 କେଜି ଯଦି ଅଛେ, 25 କେଜି ହେବା। ବାଲିକେ ଦେଖତେ ସାର୍ ମାର ଲାଗବୁ କାଣା? ରାବଣ ବାଗିର ଲୋକକେ ତୁଇ ଖାକେ ଚେପେ କରି ନେଇଥିଲୁ, ହେତିନର ଲାଗି ବୋଲିକରି ତୁଇ ବର ପାଇଥିଲୁ ବୋଲି ତତେ ଲୁକିକରି ମାରଲି ମଧୁର କୁଣ୍ଡା ଗଛ ତଲେ ବୋଲେ। ତେଣୁକରି ତାର ପୁଅ କାଣା ହେଲା? କାଣା ହେଲା? ଲୁକିକରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। ତେଣୁକରି ସେଇ ସୁବନ୍ତ ଶବର ମାଏଲା କଳା କାହ୍ନୁକେ ତାର ପୁଅ ଅଙ୍ଗଦ ଯେତେବେଲେ କାନ୍ଦୁଛେ, ରାମଚନ୍ଦ୍ର ବୋଇଲେ, ବାବୁରେ, ଏଇ ଜନ୍ମେ ନାଇଁ ସୁଝି ପାରିଲୁ ଯେ କାଏଁ ହେଲା? ଦ୍ୱାପର ଯୁଗରେ ତୋର ନାଁ ହେବା ସୁବନ୍ତ ଶବର। ମୁଇଁ ଯେନ୍ତା ତୋର ବୁଆକେ ଲୁକିକରି ମାରିଛେଁ, ତୁଇ ବି ହେନ୍ତା ମତେ ଲୁକିକରି ମାରବୁ। ତେଣୁକରି ସେଇ ଭଗବାନ କୃଷ୍ଣ ଭଗବାନ ନିଜର ଯାଦବ ବଂଶର କଥା ମନେ ଭାବିକରି କାନ୍ଦି କାନ୍ଦି କରି ଶିଆଳି ଲତାରେ ଯେତେବେଲେ ଝୁଲୁଛନ୍, ସେଇ ସୁବନ୍ତ ଶବର ମୃଗର କର୍ଣ୍ଣ ଭାବିକରି ମାରିଥିଲା ରେ ବାବୁ। ହୋ ବିଲା। ତେଣୁକରି ଯେନ୍ କର୍ମ କର୍ମା, ତାର ଫଲ। ଆର୍ କି କେନ୍ କର୍ମ କରିଛେ? ଇ ଯୌବନ ଗରବେ କାହ୍ନାରେ ମାଏଲା, ଇ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଇ ଯୌବନ ଗରବେ ହେ କାହ୍ନାରେ ମାଏଲା, କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ତେଣୁ କରି ତାର 100 ପୁଅ ମଲେ ଦ୍ୱାପରେ ମହାଭାରତେ ରେ ପିଲା, ଦ୍ୱାପରେ ମହାଭାରତେ। ଯୌବନ ଗରବେ ଗାନ୍ଧାରୀ, ଗାନ୍ଧାରସେନଙ୍କର ଝିଅ ହେଲେ ଗାନ୍ଧାରୀ, ଯେ କି ଧୃଷ୍ଟରାଷ୍ଟ୍ରକେ ବିବାହ କରିଥିଲେ, ମହାଭାରତର ପ୍ରମାଣ ଅଛି। ସେ କାଣା କଲେ, ତାଙ୍କର ଯୌବନ ଯେତେବେଲେ ଆସି ଯାଉଛେ, ସେ କଇଁଛର 100 ପିଲା, କଇଁଛ ମାନେ ଗୋଟେ କେଛୁ ଆଜ୍ଞା, 100ଟା ଅଣ୍ଡା ଦେଇଥିଲା ଗୋଟେ ପୋଖରୀରେ। ଗୋଟେ ବନ୍ଧେ 100ଟା ଅଣ୍ଡା ଦେଇଛେ, ଆର୍ ଗାନ୍ଧାରୀ ଗାଧି ଗଲେ। ଗାନ୍ଧାରୀ ସେ 100ଟା ଅଣ୍ଡାକେ ନାଚି ନାଚି କରି ମାରି ମାରି କରି ଫଟେଇ ଦେଲେ, ଭାଙ୍ଗି ଦେଲେ। କଇଁଛ ବଏଲା, ରେ ଗାନ୍ଧାରୀ, ଇଟା ମୋର୍ 100ଟା ପୁଅ କିମ୍ବା ମୋର୍ 100ଟା ଝିଅ ହେଇଥିତେ, ତୁଇ ଯେନ୍ତା ମାରି ମାରି କରି ଭାଙ୍ଗି ଦେଲୁ, ତତେ ଅଭିଶାପ ଦଉଛେ, ତୋର୍ ଆଙ୍ଗୁଡ଼େ ହେନ୍ତା, ମୋର୍ ଆଙ୍ଗୁଡ଼େ ଯେନ୍ତା ମୋର୍ 100ଟା ମରିଗଲେ, ତୋର୍ ଆଙ୍ଗୁଡ଼େ ହେନ୍ତା ତୋର୍ 100ଟା ପୁଅ ମରବେ। ତେଣୁକରି କୁରୁସୈନ୍ୟ ଆଜ୍ଞା 100ଟା ପୁଅ ଜନ୍ମ ହେଇକରି ମଧ୍ୟ ମାର୍ ଆଙ୍ଗୁଡ଼େ ସବ୍ ମରିଗଲେ। ଏ ଯୌବନ ଗରବେ ଗାନ୍ଧାରୀ ମାଏଲା, କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ତେଣୁ କରି ତାର 100 ପୁଅ ମଲେ ଦ୍ୱାପରେ ମହାଭାରତେ ରେ ବାବୁ, ଦ୍ୱାପରେ ମହାଭାରତେ। ଦେଇଥିଲେ ପାଇରେ ବୁନିଥିଲେ ଦେଇ, ଦେଇଥିଲେ ପାଇଗା ବୁନିଥିଲେ ଦେଇ। ଇଟା ବିପିନ ଲେଖିଛେ ଗୀତେ, ଇଟା ବିପିନ ଲେଖିଛେ ଗୀତେ ରେ ଦିନେ ଦେଖେବେ ଲୋକେ। ଯାହା କରୁଛୁ ଲେଖା ହେଉଛେ, ଯାହା କରୁଛୁ ଲେଖା ହେଉଛେ ରେ ଦିନେ ଦେଖେବେ ଲୋକେ।